ଜୟ ମା ସମଲେଇ। ଆରୁ ଇଟା ଦେଖୁନ୍, ଛତ୍‌କେ ସବୁକେ ପୁରା ଦେଲେନ, ଚାନ୍ଦୁଆ ମଡ଼େଇ ଦେଲେନ। ଛୁଆର୍ ଭାତ୍ ଖୁଆନି ଅଛେ। ସଖାଲୁ ଏକା ଚାନ୍ଦୁଆକେ ମଡ଼େଇ ଦେଲି, ନାଇଁ ମୋଡ଼ ବର୍ଷା ହେବା ବୋଲିକି ଇଟା ଫେର୍ ମଡ଼େଇ ଦେଲି, ଟାନିଦେଲି ସବୁଆଡ଼େ। ଏଟା ଦେଖୁନ୍, ଚଉକି ବି ଧରି ଆଇଛେ, ଚଉକି ବି ଆନିଛନ୍। ଆର୍ ଡେଗ୍ ବି ଆନିଛନ୍। ଏନ୍ତା ତ ଜଣ୍ ଲୁକ୍ ନାଇଁ ଡାକି, ଫେର୍ ବି ଖାଲି ଘରେ ଘରେ ବୋଲି ଡାକି ଦେଇଛନ୍। ହେଥିର୍ ବଡ଼୍ ଚୁହ୍ଲାଟା ଧରି ଆଇଛନ୍। ଘରେ ତ ଆମେ ଜଣ୍ ଲୁକ୍ ହେଇଯାଏସୁଁ। ୟା ଦେଖୁନ୍, ଭାତ୍ ଇଆଡ଼େ ହେଇଗଲାନ, ଛାନି ଦଉଛେଁ। ଆଜି ପୁରା 3.5 କେଜି ଚାଉଲ୍ ରାନ୍ଧିଛୁଁ। ସବୁ ଭାତ୍‌କେ ଛାନି ଦଉଛେଁ, ବଡ଼୍ ତସଲାରେ ରଖିଦଉଁ ବୋଲି। ଗୁଟେ ଥି ରଖିଲେ ପୁରା ମୁଡ଼ା ମୁଡ଼ା ହେଇଯାଉଛି ଜଣ୍ ଲୁକଟା ଯେ। ତ ସେ ନାନୀଟା ଶାଗ୍ ବସଉଛନ୍। ତାପରେ ଏଇଟା ସେ ନାନୀ ଦେଖୁନ୍, ଶାଗ୍ ବସଉଛନ୍। ଜଣେ ଭାତ୍ ରାନ୍ଧିଦେଲେ, ଜଣେ ଶାଗ୍ ରାନ୍ଧଲେ, ଆଉ ଜଣେ ସେ ଛୁଆକେ ଧରୁଛନ୍। ଫେର୍ ଘର ଯାକ ସମସ୍ତେ ସେ ଛୁଆକେ ବି ଧରୁଛନ୍। ସେ ବି ରାନ୍ଧି ରୁନ୍ଧା ଲାଗସନ୍। ଆମର୍ ଭଞ୍ଜା ବହୂ ହେବେ ତ। ମୁନଗା ଶାଗ୍ ଯେ ଇଟା ମାଖନ୍ ଟିକେ ଫେର୍ ଦେଇ ଦଉଛନ୍। ମୁନଗା ଶାଗ୍‌କେ ନାଇଁ ଧୁଅନ୍, ବାକି ଇନ ଧୁଇ ଦେଉଛନ୍। ରୋଡ୍ ତରେ ଥିଲା ମୁନଗା ଶାଗ୍ ଯେ ଆନିଥିଲି, ପିଲା ଗୁଟେ ତୁଲୁଥିଲା ଯେ ମାଗି ଆନିଥିଲି ଇନୁ। ତରେ ତରେ ବୋଇଲେ ଆମର୍ ଘର୍ ବାଟେ ଥିଲା ଯେ, ଦେଇଥିଲା, ନେବ କାଁ ବୋଇଲା, ନେଲା ଯେ ଧରି ଆସ୍ଲି। ମାଖନ୍ ଟିକେ ବି ହେତି ଦେଇ ଦଉଛନ୍ ମୁନଗା ଶାଗେ। ଉଇଲ୍ ମାଖନ୍ ଦେବ ବେଲେ ଭଲ୍ ଲାଗ୍ସି, ମୁଗଫଲି ଡବା ଟିକେ ଦେଲେ ବି ଭଲ୍ ଲାଗ୍ସି। ବାକି ଖାଲି ଏଟା ମାଖନ୍ ଏନ୍ତା ଖଡି ଦେମା ଥଉନ ବୋଇଲି, ଏଟା ଏନ୍ତା ଖଡି ଦଉଛୁଁ ନ। ଆର୍ ଜହ୍ନି ତ ବେସା ଦିଆ ବେଲେ ଏଥି ବେସା ଦେଲେ କି ମୁଗଫଲି ଦେଲେ ଆର୍ ଭଲ୍ ନାଇଁ ଲାଗେ ନ, ହେଥିର୍ ଖାଲି ଖଡି ଦେଇଥାଉଁ ବୋଇଲି। ଖାଲି ଖଡି ଦଉଛନ୍, ଶାଗ୍‌କେ ଧୁଇ କରି ଦେଇ ଦଉଛନ୍। ଧୁଇ ଦେଲେ ଶାଗ୍ ଆରୁ ଯେନ୍ତା ଲୁଚା କୁଚା ନାଇଁ ହୁଏ ଜାନ, ଏଇଟା ଖାଲି ଏନ୍ତା ପତର୍ ପତର୍ ହେଇଥିବା ଧୁଇ ଦେଲେ। ଦୁଇ ଲୁକ୍ ଦୁଇ ଆଡ଼େ କରିଦେଲେ ହେଇଯାଏସି। ଭିତରେ ଦାଏଲ୍ ବସେଇ ଦଉଛନ୍। ଆଉ ଶାଗ୍ ଆମର୍ ଗାଁ ମାନକୁ ଆମେ ଧୁଉ ନାଇଁ, ମୁନଗା ଶାଗ୍ ଧୁଆ ବି ନାଇଁ ପଡ଼େ। ବାକି ଆମେ ଏନେ ଧୁଇ ଦେସୁଁ, ଖାଲି ଧୁଇଲ୍ ମାନେ ଉଡୁଛନ୍ ରୁଢ଼ଟା ବୋଲି। ଆର୍ ଧୁଇ ଦେଲେ ପତର୍ ପୁରା ଗୁଟା ଗୁଟା ହେଇଥିସି, ଆରୁ ସେନ୍ତା ନାଇଁ ଲୁଚୁ କୁଚୁ ହୁଏନ ଶାଗ୍। ଆଉ ଏଇଟା ଦେଖୁନ୍, ଫେରି ଜହ୍ନିକେ ରାନ୍ଧବେ ଯେ ଉଇଲ୍ ଦେଇଦେଲେ। ଆମର୍ ଏତେ ଭାତ୍ ନାଇଁ ହୁଏ ଯେ ଆମେ ଫେର୍ ଚୁଇଲ୍ ଲଗାସୁଁ, ପ୍ରାୟ ଚୁଇଲ୍ ଲଗାସୁଁ, ସବୁଦିନ ଏକା ଚୁଇଲ୍ ଲଗାସୁଁ ବେଲେ ଚଲେ। ହେଲେ ଭାତ୍ ପୁରା ଭଲ୍ ନାଇଁ ହୁଏ। ତରେ ଗ୍ୟାସ୍‌ରେ ହେତେ ଭାତ୍ ନାଇଁ ହେଇପାରେ। ସବୁଦିନ 3 କେଜି, 3.5 କେଜି ଚାଉଲ୍ ଲଗାଲେ ଭାତ୍ ଭଲ୍ ନାଇଁ ହେବାର୍। ଲାଷ୍ଟକେ ଲୋକ୍ ଖାଇଲା ବେଲକେ ପୁରା ମୁଡ଼ା ମୁଡ଼ା ହେଇଯାଇଥିସି ନ। ଏଇଟା ଫେର୍ ବେସାର୍ ବାଟିକି ଦେଇଛନ୍। ଏନ୍ତା ନର୍ମାଲ୍ ରନ୍ଧା ଏଇଟା, ତାମାନେ ଏନ୍ତା ଯେନ୍ତା ଲୋକ୍ ରାନ୍ଧସନ୍, ଏନ୍ତା ସାଧାରଣ ଲୋକ୍ ଯେନ୍ତା ରାନ୍ଧସନ୍, ହେନ୍ତା ରାନ୍ଧା ରାନ୍ଧସୁଁ ଆମେ ବି। ଦେଖୁନ୍, ଏତେ ଲୁକଟା ଆର୍ କେନ୍ତି ରାନ୍ଧବା କାଁ, ଏନ୍ତା ହେସି ନ। ସବୁ ବେସା ଦେଇକରି ଏଥି ମାଖନ୍ ଦେଇ ଦେଇଛୁଁ, ଜହ୍ନିରେ ମାଖନ୍ ଫାଲେ ଦେଇ ଦେଇଛୁଁ, ଜହ୍ନି ଦେଇ ଦେଇଛୁଁ। ଜହ୍ନିକେ ଏଟା ତାପରେ ଦେଖୁନ୍, ସେ ଛୁଆକେ ଫେର୍ ମୁଇଁ ଗୁଧେଇ ଗଲି, ପାଏନ୍ ଭାତ୍ ଛାନି ଦେଇକରି। ଛୁଆକେ ଡେଲି, ଛୁଆ ଦିନୁ ଏଟା ତାକେ ତେଲ୍ ମଖା, ଗୁଧା ମୋର୍ କାମ୍ ବୋଇଲେ ଚଲେ ପ୍ରାୟ। ବାକି ସମସ୍ତେ ମଖାସନ୍ ଯେ, ଫେର୍ ବି ମତେ ଜହ ସବୁଦିନ ଏକା ଗୁଧା ପଡ଼୍ସି। ନାଇଁ, ଗୁଧା ତାର୍ ମୁଡ୍ ଟିକେ ଛଡ଼ାବାର୍ ଅଛି, ତାର୍ ଖସରି ଯାଉଥିସି ପୁରା, ତାର୍ ମୁଡ୍ ଟିକେ ଛଡ଼ାବାର୍ ଥିଲା, ଇଟା ମୁଡ୍‌କେ ଛଡ଼େଇ ଦେଲା କି ଦେଖୁଛି ଫେରି। ଖାଲି ପାଏନ୍କେ ଧାଉଁଥିବାନ। ସେ ମୋର୍ ଜେଠେନ୍ ଗୁଧେଇ ଦେସନ୍, ନାଇଁ ହେଲେ ମୁଇଁ ଗୁଧେଇ ଦେସି। ଏବେ ସେ ନାନୀ ଆମର୍ 1.5 ସାଲ୍ ଆର୍ ଗୁଟେ ଅଛନ୍ ଯେ, ସେମାନେ ଗୁଧେଇ ଟିକେ ଟିକେ ଦେସନ୍ ଯେ, ତାର୍ନୁ କାନ୍ଦସି ପୁରା ତାଙ୍କର୍ ଠାନେ। ସିମେଣ୍ଟ ତଲ୍ ଯେ ସଢ଼ି ଯାଉଛେ ପୁରା, ସବୁବେଲେ ଖାଲି ସଢ଼ୁଥିସି ନ କଥାବାର୍ତ୍ତା। ତାପରେ ଟାଇମ୍ ହେଇଗଲାନ ପୁରା, 3 ବାଜିଗଲାନ। ବେଲାର୍ ଖାନା ତ ଇଟା, ବେଲାର୍ ଖାନା ବେଲେ 3 ବାଜିଗଲାନ। ଘର୍ ଦୁଆର୍ ସଫା କରୁନ୍ କରୁନ୍, ସବୁଆଡ଼େ ଘର୍ ଦୁଆର୍ ଧୁନ୍ ଧୁନ୍ 3 ବାଜିଗଲା। ଏଟା ସମସ୍ତେ ଛୁଆମାନେ ଖାଇସାରଲେ, ବଡ଼ ଲୁକେ ଖାଇସାରଲେ, ତାପରେ ଏଟା ଆମେ ଖାଉସୁଁ। ତାପରେ ଏଟା 5-6 ବାଜିଲା ଟାଇମ୍କେ ଏଟା ତୁନ୍ ଶାଗ୍ ସବୁ ଭୁଜିର୍ ଲାଗି ଧରି ଆଇଛନ୍। ମୋର୍ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଟେ, ସବସ୍କ୍ରାଇବ୍ ଟେ କରିଦେବେ।